ହାଏ ଫ୍ରେଣ୍ଡସ୍, ମୁଇଁ କୃଷ୍ଣା ଆପଣମାନକୁ ସ୍ୱାଗତ କରୁଛେଁ କୃଷ୍ଣା ଗୋଲ୍ଡ ମସ୍ତି ୟୁଟ୍ୟୁବ୍ ଚ୍ୟାନେଲ୍କେ। ଫ୍ରେଣ୍ଡସ୍, ଆଜି ଏନ୍ତା ଗୁଟେ ଭିଜୁଆଲ୍ ଉପରେ ଚର୍ଚ୍ଚା କର୍ମା, ଯେନ୍ଟା କି ଦିଲ୍କେ ଦୋହଲେଇ ଦେବା। ତ ଫ୍ରେଣ୍ଡସ୍, ଲୋକମାନେ ମାନେ ଏତେ ତଲକେ ବି ଖସି ଯାଏସନ୍, ମାନେ ଭାବଲେ ଗୁଟେ କେନ୍ତା ଗୁଟେ ଲାଗ୍ସି କି ନାଇଁ। ଜଣେ କାଣାଟେ ଭୁଲ୍ କରିଦେଲା କି କାଏଁ ଅପରାଧ କରିଥିଲା କି ଗୁଟେ ବହେନ୍କେ ଇ ପ୍ରକାରେ ପିଟା ପିଟିଛନ୍, ଇ ପ୍ରକାରେ ପିଟା ପିଟିଛନ୍ ଚାର୍ ପାଞ୍ଚ ଲୋକ୍ ମିଶିକରି। ଆଉ ସେ ଜାଗାରେ ଫିର୍ ଘେ ମାନେ ଲୋକମାନେ ଦେଖଣାହାରି ସାଜିଛନ୍, ଆଉ ଅଧା ଲୋକ୍ ଦାଁତ ଦେଖଉଛନ୍। ତ ସେ ଯେନ୍ ମାଡ଼ଟା ଯେନ୍ ହଉଥିସି, ଯେନ୍ ପ୍ରକାର ଯେନ୍ ପିଟା ହଉଥିସି ସେ ବହେନ୍କେ, ମାନେ ନିଜର୍ ବ୍ଲଡ଼ଟା ପୁରା ଗରମ୍ ହେଇଯିବା, ନିଜକେ ନିଜ୍ ପୁରା ମାନେ କେନ୍ତା ଗୁଟେ ଲାଗ୍ବା। ମୁଇଁ ଯେତେବେଲେ ଫାର୍ଷ୍ଟ ଟାଇମ୍ ଭିଡ଼ିଓକେ ଦେଖଲି, ସେ ଟାଇମ୍ରେ ମାନେ ମୁଇଁ ଆଉ ନାଇଁ ଶୁଇ ପାରିଲି। ସେ ଭିଡ଼ିଓଟା ମୋର୍ ପାସ୍କେ ପହଞ୍ଚିଥିଲା ରାତିରେ 10:30 ବଜେ ଆଡ଼କେ। ସେଟା ମୁଇଁ ଦେଖିଦେଲି ଯେନ୍ତା ଯେ ମତେ ମାନେ ନିନ୍ଦ ଘାରି ଆଉଥିଲା। ବାକି ତାର୍ ପରେ ଆଉ ମୁଇଁ ଶୁଇ ନାଇଁ ପାରିନି। 1:30-2 ବଜେ ତକ୍ ଖାଲି ଗୁଟେ କଥା ଭାବି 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 କରି ରହିଗଲି, ଆଉ ଶୁଇ ନାଇଁ ପାରିନି। ତ ଭିଡ଼ିଓକେ ଦେଖଲା ପରେ ଯାଇକି ଜାଣିପାରବ, ବେଶୀ ମୁଇଁ ହେନ୍ତା କିଛି ନାଇଁ କହେ। ପହଲା ଭିଡ଼ିଓକେ ଦେଖ, କେନ୍ ପ୍ରକାର ମାନେ ଏତେ ମାନେ ନୃଶଂସ, ତାର ହଦ୍ ପୁରା ପାର୍ ହେଇଯାଇଛେ। ମତେ ତ ପୁରା କାଣା ମୋର୍ ମାନେ କହି ବି ନାଇଁ ପାରେ କି ଏନ୍ତା ଗୁଟେ ଲାଗୁଛେ ଯେ। ସେମାନେ ତାହାକେ ତଲେ ଉଣ୍ଡେ ଉଣ୍ଡେ ପିଟଲେ, ଘେସ୍ରେ ଘେସ୍ରେ ପିଟଲେ, ବାଲ୍ ଘିଚି ଘିଚି ପିଟଲେ। ତାପରେ ମାନେ ଲାତ୍ ବିଧା, ଗାଲେ ଥାପଡ଼ ମାରିଛନ୍, ବହୁତ କିଛି କରିଛନ୍। ଫ୍ରେଣ୍ଡସ୍, ମୁଇଁ ଆକ୍ଚୁଆଲି ମୁଇଁ ଇଟା ଖାଲି 1 ମିନିଟ୍ର ଗୁଟେ ମାନେ ସର୍ଟ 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 କାଢ଼ି କାଢ଼ି କରି ଦେଇଛେଁ। କମ୍ ସେ କମ୍ 8ରୁ 10 ମିନିଟ୍ ତକ୍ ମାନେ ତାହାକେ ପୁରା ନିର୍ଯାତନା ଦେଇଛନ୍, ବହୁତ ପିଟିଛନ୍। ଦେଖ, ତାକର୍ ମାନେ ଅମାନୁଷିକତାର ହଦ୍ ସେତେବେଲେ ପାର୍ ହେଇଗଲା, ଯେତେବେଲେ ଦେଖ ପିଟଲେ, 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 ଫାଇନାଲି ତାହାକେ ଗଛ୍ ଉପରେ ରସି ବାନ୍ଧିକରି ଉଚକି ଦେଲେ, ଉଚକି ଦେଲେ। ଆଉ ତାପରେ କାଣା କରିଛନ୍ ଇମାନେ, ତାହାକେ ଯେନ୍ତା ଦୁଲା ନାଇଁ ଝୁଲାସନ୍, ଦୁଲା ଝୁଲାଲା ଏନ୍ତା କରି କରି ଏନ୍ତା ଇଆଡ଼ୁ ପେଲି ଦେବେ, ଆଉ ସିଆଡ଼ୁ ଫିର୍ ସେ ଇଆଡ଼େ ଆସ୍ବା ବୋଲେ ଫିର୍ ଇଆଡ଼େ ପିଟବେ, ଇଆଡ଼ୁ କରି ସିଆଡ଼େ ପଲାବା ଫିର୍ ପିଟବେ, ସିଆଡ଼ୁ କରି ଇଆଡ଼େ ଆସ୍ବା ଫିର୍ ପିଟବେ। ଇ ପ୍ରକାର ଯେତେବେଲେ ପିଟିଛନ୍, ମାନେ ନାଇଁ କହ, ଇଟା ପୁରା ତାକର୍ ଟର୍ଚରର ସୀମା ବାହାରେ ହେଇଯାଇଛେ ସେ ଜାଗାଥି। ଇମାନକର୍ ପାଖେ ଯଦି ହେତ୍କି ଭାବବାର୍ ଲାଗି ମାନେ ତାକର୍ ବିବେକ୍ କିଛି ମାନେ ଇମାନକେ ବାଧା ନାଇଁ ଦେବାର୍ ବୋଲେ, ମୁଇଁ ତ ଭାବୁଛେଁ ଇମାନେ ମନୁଷ୍ ଲୋକ୍ ନାଇଁ ସେ। ଇମାନେ ଆକ୍ଚୁଆଲି ମନୁଷ୍ ଲୋକର୍ ଭଲିଆ ଚେହେରା ଧରିଥିବାର ଗୁଟେ ଗୁଟେ ଅସୁର୍ ଏ। ଇ କ୍ଲିପ୍ ମାନକେ ଦେଖଲା ପରେ ତମକେ ମାନକେ କାଣା ଲାଗୁଥିବା ତ ମୁଇଁ କହି ନାଇଁ ପାରେ, ପର୍ ମତେ ଯେନ୍ ପ୍ରକାର ମାନେ ପରିସ୍ଥିତି ସୃଷ୍ଟି ହେଲା ଆଉ ଯେନ୍ତା ଗୁଟେ ମାନେ ଲାଗୁଛେ, ଏନ୍ତା ଲାଗୁଛେ କି ଇମାନକେ କଠୋରରୁ କଠୋର ସଜା ମିଲବାର କଥା। ଆଉ ମାନେ ତାହାକେ ଯେନ୍ ପ୍ରକାର ଟର୍ଚର କରିଛନ୍, ତାନୁ ଟିକେ ବଢ଼ି କରି ହେବାର କଥା ଏମାନକେ। ତ ହେଥିର୍ ଲାଗି ମୁଇଁ ସମସ୍ତଙ୍କୁ ରିକ୍ୱେଷ୍ଟ କରୁଛେଁ, ହାତ ଯୋଡ଼ି କରି ରିକ୍ୱେଷ୍ଟ କରୁଛେଁ କି ଇ ଭିଡ଼ିଓକେ ଏତେ ଭାଇରାଲ୍ କର, ଏତେ ଭାଇରାଲ୍ କର, ସମସ୍ତଙ୍କର ତମର ଯେନ୍ ହ୍ୱାଟ୍ସଅପ୍ ଗ୍ରୁପ୍ ଅଛେ ବୋଲେ ହ୍ୱାଟ୍ସଅପ୍ ଗ୍ରୁପ୍ ନେ କିମ୍ବା ଯେତେ ବି ତମର ମାନେ ତମର ଫୋନ୍ରେ ଯେତ୍କି ବି କଣ୍ଟାକ୍ଟ ନମ୍ବର ମାନେ ଅଛେ, ସବୁ ଜାଗାରେ ପୁରା ସେୟାର କରିଦିଅ, ଯେନ୍ତା କି ଯେନ୍ମାନେ ଇ କାଣ୍ଡଟା କରିଛନ୍, ସେମାନେ ବହୁତ ଜଲ୍ଦି ଧରା ପଡ଼ିଯିବେ ଆଉ ଇମାନକେ ବି ସଜା ମିଲବା। ଇଟା ଗୁଟେ ମୋର୍ ରିକ୍ୱେଷ୍ଟ। ମୁଇଁ ଇଟା ତମକେ ଲାଇକ୍ କରବାର୍ ଲାଗି ନାଇଁ କହେଁ, ବସ୍ ସେୟାର କରବାର୍ ଲାଗି କହେମି, ଏଥିର୍ ଲାଗି କି ସେ ଯେନ୍ ଅପରାଧ କରୁଛନ୍, ଯେନ୍ମାନେ ବି ହେନେ ନିର୍ଯାତନା ଦଉଛନ୍ ସେ ଭଉଣୀକେ, ସେମାନେ ବହୁତ ଜଲ୍ଦିରୁ ବହୁତ ଜଲ୍ଦି ଯେନ୍ତା ଧରା ପଡ଼ିଯିବେ ଆଉ ତାହାକେ କଠୋର ସଜା ମିଲବା। ସେଥିର୍ ଲାଗି ବୋଲି ଜଷ୍ଟ ଭିଡ଼ିଓକେ ତୁମେ ସେୟାର କରବାର୍ ଲାଗି କହୁଛେଁ। ଆଉ ବସ୍ ହେତ୍କି ନ, ମୁଇଁ ଏଥିରେ ତୁମକେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ବି ନାଇଁ କହେଁ କି, ହଁ, ହଉଛେ ତ ଆପଣମାନକେ କେନ୍ତା ଲାଗଲା ଆପଣ କମେଣ୍ଟ ଦେଇପାରୁନ୍। ଆଉ ଇ ଭିଡ଼ିଓ ଉପରେ ଆଉ କାଣା କରି ହେଇଥିତା ସେଟା ମତେ କହୁନ୍, ଆମେ ତାର୍ ଉପରେ ଫିର୍ ସେଟା ବିଚାର କର୍ମା। Thank you friends, ମୁଇଁ କୃଷ୍ଣା ଆପଣମାନଙ୍କଠାନୁ ବିଦାୟ ନଉଛେଁ। ନମସ୍କାର।